ତ ହ୍ୟାଲୋ ଗାଇସ୍, welcome ଫେର୍ ଗୋଟେ ମୋର୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଉ ଆମେ ପଲେଇ ଯାଇଛୁ ପୁରା ଜୁର୍କେ। ଆର୍ ପୁରା ଫୁଲ୍ ଅନ୍ଧାର ହେଇଛେ, ପୁରା ସବୁଆଡ଼େ ଅନ୍ଧାର, କିଛି ଦିଶବାର୍ ବି ନାଇଁ। ଆର୍ ଆମେ ଇଟା ପୁଟା ପୁଟି ଆନିଛୁ। ପୁଟା କେତେଟା ଆନିଛ ରେ ପିଲା? ଏ, କେତେଟା ପୁଟା ଆନଲୁ ବେ? ଏ ବେଟା, କେତେଟା ଆନଲୁ ପୁଟା? ପୁଟା ଅନା ହେଇଛେ, 24ଟା ପୁଟା ଅନା ହେଇଛେ ନି। ଇଟା 24ଟା ପୁଟା ଏ। ପୁରା ଅଧା ବାଲ୍ଟି ନେଇଯିବା ଦେଖ। ଅଧା ବାଲ୍ଟି ନାଇଁ ବାର, ଟିକେ କମ୍ ଅଛେ, ବାକି ବାଧି ଯିବା। ପୁଟା ଇଟା। ତ ଇଟା ଚୁଏଲ୍ ହେ। ଇହାନେ ଟିକେ ଶହେ ବଦର କର୍ମା ଆର୍ ଭାଜମା ଏନୁ ପୁଟା ଟିକେ ଖେମା। ବହୁତ ଦିନ ପିଲାମାନେ ଟିକେ ଖେମା ପୁଟା ଭଜା ବୁଝଲି ତ। ତ ବେଲେ ପୁଟା ପୁଟି ଟିକେ ଖେମା ବୁଝଲେ। ମୋର୍ ବେଟା କାଁ ବୋଲଛେ ଶୁନ। କୁଲିହା ମାନେ ଧୁମ୍ ଗୋଗଉଛନ୍, ଲେକିନ୍ ଡର ବି ବହୁତ ଲାଗୁଛେ। ଟିକେ ତ ଡରାବନା। କୃଷ୍ଣା ବାବା ରେ। ଆକ୍ଚୁଆଲି ଇଟା ଟିକେ ଡରାବନା ଜାଗା, କାଁ କରି ଇନୁ ଟିକେ ହାନ ଛିନା ଇନୁ ବାହାରସନ୍ ବି ଆକ୍ଚୁଆଲି ଇନୁ ବହୁତ। ଥରେ କାଣା ହେଇଥିଲା, ମୋର୍ ବେଟା ଇନୁ, ଏ ବେଟା, ଏ, ନା, ନା, କାଟ, କାଟ, କାଟ। ଶୁନ୍ ବୋ। ଏ ବେଟା ଲିପନ। ହଁ, ଏ, ଶୁନ ବୋ, ଏଇ। ଥରେ ଯେନେ ତୋର ବାର୍ଥଡେ ଥିଲା, କାଣା ହେଇଥିଲା ଘଟଣା ଟିକେ କହିନି। କହିନି। କାହାନୀ ନା କହୁଁ ବୋ। କହିନି ଟିକେ। କହିନି ନିକଲୁ। ମତେ ବି ଟିକେ ସେନ୍ତା ଲାଗୁଛେ। କାହାନୀ ନା କହୁଁ ବୋ। କହିନି। ସଦା ଲିପନା ବାର୍ଥଡେ। ଦେଖ, ଇନ ଥରେ ମୋର୍ ବାର୍ଥଡେ ଥିଲା, ବାର୍ଥଡେ ମନଉଥିନୁ। ପୁରା ସୁମନ୍ତ ଯେନ୍ଟା କି ମୋର୍ ଭାଇ ଇନ ହୁଡ଼ା କୁଦା କହିନେଇଥିଲା, ଡାକି ନେଇଥିଲା ଆମର୍ ଜଣେକେ। ସେମାନେ ଆସିକରି ଆମକୁ ବହୁତ ଡରେଇଥିଲେ। ଭଗବାନ କରୁନ୍ ଯେନ୍ତା କିଛି ନା ହଉ। ଶାନ୍ତିରେ ରହମା ଟିକେ, ଶାନ୍ତିରେ ରହ। ମୁଇଁ ଡାକିଲି ନା ହେଦିନ, ଏମାନେ ଥିଲେ। ତ ହେଥିଲାଗି ତାଙ୍କର ଟିକେ ଶାନ୍ତି ଶୃଙ୍ଖଳା ଟିକେ ରହ ବୋଲୁଛେଁ। ଆର୍ ଜାଗାଟା ପୁରା ଖେତ୍ ଜୁର୍ର ଆରେ ଫାଲେ ଅଛେ, ଯେନ୍ଟା କି ଆମେ ଇନୁ ଲକି ଘର ଏଇଟା ତାଙ୍କର ଖେତ୍ ହେ, ତାଙ୍କର ଜାଗାଟା ନି ବନ୍ଧୁ। ଦେଖିନା ଟିକେ। ରାଇସ୍ ଘରଟା ଖେତ୍ ହେ। କହିନି ତୁଇ। ନା କହ ବୋଲେ ହସି ନି ଥାଇ ଦେ। ରାଇସ୍ ଘରଟା ଏଟା। ସଞ୍ଜା ବୋଲେ କାଟି ବସଲ ନି ଇଆଡ଼େ। ଏ, ଜଲେ ବସବ, ଏଟା ଜିଓ ମୁଇଁ ଜଲାମି କେଁ? ଭିଡ଼ିଓ ବନା, ଧରି, ଧରି, ଧରି। ଧର, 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 ମୁଇଁ ଏଇଟା କିଛି ନାଇଁ କବ, ଦେଖାବୁ ଖାଲି। ସାମାନ ଧଲୁଛେ, ମୁଇଁ ଇଆଡ଼େ ରଖି ନା ହୁଏ। ହଁ। ଘରୁ ପୁରା, ହଁ, ହେଇଯିବା, ଆଧା କିଲୋମିଟର ଉପରେ ହେଇଯିବା ଘରୁ ଜୁରକେ, ତ ଜାନିଛ ତୁମେ। 1.5 କିଲୋମିଟର। ବହୁତ ଦୂର ଅଛି, ଇନୁ ହାନି କିଏ ନା ପୁରା ସୁନସାନ ଜାଗା, ପୁରା ଖାଲି ଜାଗା ପୁରା। ଖତରନାକ ସେନ୍ତା ଜାଗା। ବହୁତ ଡେଞ୍ଜର ଜାଗା, ଦିନ ବେଲା ତକ୍ ତୁମେ ଜାନି ପାରବ ଏଟା କେନ୍ତା ଜାଗା ହେଇଥିବା ଯେ, ରାତି ବହୁତ ଭୟଙ୍କର ଲାଗ୍ସି ଇ ଜାଗାଟା ପୁରା। ଦିନ ବେଲା ଗୁଟେ ଅଲଗା, ରାତି ଅଲଗା କେନ୍? ରାତି ଅଲଗା ନା, ଦିନ ବେଲେ କିଛି ନା ଯେତେବେଲେ ହେଲେ ବି, ଲେକିନ୍ ଖରା ମାସେ ଦିନ ବେଲେ ବହୁତ ଡର ଲାଗ୍ସି ଇନୁ। ଛିନା ଥିସି ନା। ତ ଆମର୍ ପୁଟା ଏଟା ଦେଲୁନ ରୁଖି, ଆର୍ ଗଞ୍ଜ ପୁରା ଲେହେଟି ଯିବାର ବେଲ୍ ନେ ପୁରା। କାଁ ବୋଇଲେ ଟିକେ ଟେଢ଼ା ମେଢ଼ା ଟିକେ ହେଇଛେ ତ। ଏ, ହେବା, ଏଇଥିନ୍ ବି ହେଇଯିବା। ହେଇଯିବା, ଦୁଏ ଯେନ୍ କିସମେ ଜଲୁଛେ ତ ଘେକେ ହେଇଯିବା ପୁରା। ପାଗଲ ହେଇଯିବ ପୁରା, ଯେନ୍ କିସମେ ଜଲୁଛେ ଯିବେ କି ନି। 2 ମିନିଟ୍ ଲାଗ୍ବା ହେବାର୍ ଲାଗି। ଟିକେ ଟିକେ କଲା ବି ପଡ଼ିଗଲାନ ପୁରା। ପୁରା ତ। ହଁ, କାଁ କାଁ ବଲବ କେଁ ତ? ଏଇଟା ମୋର୍ ଭାଇ ବୁନ୍ଦୁ ଦେଖି ପାରୁଥିବ। ତାର୍ ମାନେ ଯେତେ ଜଲଦି ହେବା ଆମେ ହେତେ। ଏଇଟା ମୋର୍ ଭାଇ ସୁମନ ଭାଇ। ଆର୍ ଇଆଡ଼େ ମୋର୍ ବେଟା ଲିପନ ଧୋକା ଗୀତ ଶୁନୁଛେ। ଇଆଡ଼େ ଅଛି ମୋର୍ ଭଞ୍ଜା, ଏଇଟା ରୋହିତ ଭଞ୍ଜା, ଜାନେ ମାନେ ଭଞ୍ଜା ଏଇଟା ତାର୍ ମାନେ। ଜାନେ ହୋ। ଏଇଟା ମୋର୍ ବେଟା ସୁମନ୍ତ। ଯେ ବି ଦେଖୁଛ ଟିକେ ପହଚାନି ନିଅ ମୋର୍ ଇଟା ଯାହା ମୋର୍ ଗୋଷ୍ଠୀ ଏଇଟା। ଆର୍ ଭାଇ, ଇ ତଲ୍ ଆଡ଼େ ଜୋର୍ ଅଛେ, ଆର୍ ଆମେ ଅଛୁଁ ଇଆଡ଼େ। ଆର୍ ଯେ ଯେନ୍ କିସମେ ଜଲୁଛେ ତ ସାଙ୍ଗେ ସାଙ୍ଗେ ହେଇଯିବା, ମାନେ 2 ମିନିଟ୍ ହେଇଯିବା, ଦେଖୁଥିବ ତୁମେ, ଖେମା କେସରେ ସବ୍, ଦେଖୁଥ ଭିଡ଼ିଓରେ, ବ୍ଲଗ୍ରେ ଲାଗି ରହ। ଆର୍ ଏଇଟା ସବେ ଦେଖ, ରାନ୍ଧବା ଲାଗି ସବ୍ ପଲେଇଛ ପୁରା। ଆର୍ ଯିଏ ବି ତାପୁଛନ୍, ଶୁଇ ପଡୁଛେ ପୁରା ଅଧା ଲୋକ। ଆର୍ ଯେନ୍ କେସମା ଘିଅ ଜଲୁଛେ, କାଣା କାଣା ହୁଏ, ପୁରା ଏକ ନମ୍ବର ଜଲୁଛେ ପୁରା। ଜାଲବାର୍ କେ ନା ପଡ଼ବାର୍, ତାର ତାର ଜଲି ଯାଉଛେ ପୁରା। ସୁଖା କାଠ ମାନେ ପୁରା, ବଉଁଶ ବଡ଼ି ପୁରା। ଠେଲେ ନେ ପଜାଡୁ। ଠେଲା। ଟିକେ ଠେଲା ଭାଇ। ଠେଲା ଭାଇ, ଟିକେ ଠେଲା। ଆଉ ଗୁଟେ ଆମେ ଏନୁ କରିଥିଲୁ ଛୋଟ ଭୁଜିଟେ ସେୟାର କରୁଛୁ, ବର୍ତ୍ତମାନ ଆମେ ବ୍ଲଗ୍ଟା ଛାଡ଼ିଥିଲି ଇନଷ୍ଟାଗ୍ରାମରେ ଆଉର୍ ୟୁଟ୍ୟୁବରେ ବି ଛାଡ଼ିଛେ। ଆଉ ଥରେ କେ ସେୟାର କର। ସେଟା ମାନେ ଛୋଟ ଛୋଟ ଭାଇ ଥିଲେ, ବୁନୁ ଭାଇ ବି ଥିଲା, ମୋର୍ ଭଞ୍ଜା ରୋହିତ ବି ଥିଲେ। ଆଉର୍ ବୁନୁ ପାକ୍ କରିଥିଲା ସେଟା ଆମର ମାଠିଆ ପାତଲିଟାକେ। ଆମର ମାଟିର୍ ପାତଲିରେ କରିଥିଲା, ସେଟା ବଢ଼ିଆ ଲାଗିଥିଲା ଟେଷ୍ଟ। ଆଉର୍ ଇଥର ମତେ ଏଇଟା ଦେଇଛନ୍ କରବାର୍ ଲାଗି ଟିକେ, ବେଲେ ଏଇଟା ରାନ୍ଧବାର୍ ଲାଗି, ଏଇଟା ଭାଜବାର୍ ଲାଗି ମତେ ଏଇଥର ଦେଲେ ଏଇଟା। ତାପରେ ଆଉ ଥରେ ଯେବେ କର୍ମୁ ଲିପନ ତାର ଭାଜବା ସେଥର। ଆଉ ଥରେ ରୋହିତ ଭାଜବେ, ଆଉ ଥରେ ସୁମନ୍ତ ବେଟା ଭାଜବା, ତାପରେ ମୋର୍ ଭାଇ ବି ଭାଜବା ଆଉ ଥରେ। କେନ୍ ନାଇଁ? କାଣା କି? ହେଟା ଭଲ୍ ଲାଗେ, ହେଟା ବ୍ଲଗ୍ ଲିପନ ତୁଇ ମୁଇଁ ଥିଲା। ବଡ଼ ବଡ଼ ପିସ୍ ଥିଲା, ଇନୁ କହିଥିଲା ହେଟା। ବ୍ଲଗ୍ ନା ଭିଡିଓ ଏବେ କାଟି ନେଲେ ନା। ଲେସୁନ୍ ମାରଲି ଯେ ଠିକ୍ ହେଲା ବୋଲେ କି? ଲେସୁନ୍ ଟପ୍ ଲାଗ୍ବା ରେ। ସବୁ ଟପ୍ ଲାଗ୍ବା। ବିହାର ଆଗଲ ଦେଇଥିଲା। ଜିରା ମସଲା ବି ଦବ। ବିହାର ଠିକ୍ ହେଲା ଜିତିଥିଲା। କାଁ ଯାଉଛୁ କଲେ କଲେ? ଏ ନୁନ୍ ମିର୍ଚା ବାହାର କର, ନୁନ୍, ବନ୍ଧୁ, ନୁନ୍ ବାହାର କର, ନୁନ୍ ମସଲା ସବୁ ରଖ। ଏ ପାତଲ ଘଟା କେତେବେଲେ ଦବ ରେ? ଚିଟକି ମାର, ପଛେ ଚିଟକି ମାର, ନୁନ୍ ଦେ, ନୁନ୍ ଦେ। ସିଆର କେ ଫୋନ କରିଛି, ହାତେ ହେବା ବୋଲେ। ହେବା, ତୁଇ ଭଲ୍ ହେଲା ରେ, କୋଲି ନ। ହଁ, କରୁ ଯା। ଏ ଲୋକି। ଓ, କେତେବେଲେ କୋଲି? କାମ ହେଲା, କାମ ଯିବା କହ। ସିଆର କେ ଫୋନ କରିଛି, ହାତେ ହେବା ବୋଲେ ଯିବା। ଓ ବାବା, ଏତେ କୁଲା ଆଉଛି ରେ। ନା ରେ ନା, ନୁନ୍ ନା, ସବୁ ନା। ମସଲା ଦେ ବୋଲେ। ମସଲା ଦେ। ଏ କଥା କହେମି କେଁ? ଆରେ ବୁଆ, ଏକ ଏ ଲୋକି। ହଁ। ଏ ହେ ପରେ ଆଇଫୋନ 15 ନି ଯିବା। ହଳଦୀ ଦେ, ହଳଦୀ ଦେ। କାନି ପକାଲୁ ରେ। କାନି ପକାଲୁ ରେ। ଦେଖା ଦେ। କୁଲା ଯେନ୍। କାଁ ବୋଲା, ଆଇଫୋନ 15 ନି ଦେଖା ଦେବ ବୋଲା ଏଟା। ଭିଡିଓ ମାନେ ଜାଣି ରାଗି ଦେବୁ। ଲୋକି, ଓ, ଇଟା, କାଁ ବୋଲଛି କହ ତ? 10 ନମ୍ବର ମାସେ। ଉପରିଆ, ଉପରିଆ ଟା ଦେ। ଏ, ଲୋକି। ଶୁନି ନେ ରେ। 10 ନମ୍ବର ମାସେ କାଁ ବୋଲଛି କହ ତ? ଏ ବନ୍ଧା। ଇନୋ ସେ ଆଉ ଗୁଟେ ମସଲା ରଖିଛି। ଇ ବାବା, ସବୁ ମସଲା ପକାଲା ରେ। ତାର ଲାଗି ନି। ମସଲା ନା ପକାବେ। ପାତଲ ଘଟା କାଟ, ପାତଲ ଘଟା କାଟ। ପାତଲ ଘଟା ଚିଟକି ନବା ତ ନା। ସବୁ ପକେଇ ନେ ବଟା। ଏ ଲୋକି। ହଁ ବୋ, ବଢ଼ିଆ। ତାର ଲାଗି ଯଦି ପିଲାମାନେ ଜହ ହେଇଯିବେ ବେଲେ, ଏକ୍ସଟ୍ରା ଫେର୍ ଗାଡ଼ି ଆନମା ପଡ଼େ। ସେଠି ସବୁ ଯିବେ ପାଇକି। ଜାଗା ନାଇଁ ହେବା। ଦେ ରେ, ପାଉଣା ଦିଅ, ଚିଟବଲ, ସବୁ ଦେଲେ, ହଳଦୀ ଦେଲୁ କେଁ? ହଁ। ଦେଲୁ ମନେ କରି? ହଁ। ହେତିନ୍ ତ ସବୁ ମିଶେଇ ପାଉଣା ଚିଟକି, ସବୁ ଚିଟକି ପୁରା, କୁକୁଟି କରୁନେ, ହାତ ଦୁଇ ହାତ ଚିଟକି ନା। ନାଇଁ ଜାନେ ବୋ, ତୁଇ କର। ମୋର ହାତ କିଛି ଅଛି। ଏ ଲିପନ କର ବୋ। ମା, ଇହାନ୍ ମେସେଜ କରୁଛେ ସେ ବୋ। କିଏ? ଘାସିନ୍। ଆରୁ କାଁ ବୁଲଛୁ, ଫେର୍ ମେସେଜ ଡିଲିଟ୍ କରୁଛୁ ବୋଇଲି ଯେ କିଛି ନାଇଁ ରେ ବୋଇଲା। ହଁ। ଗୋଟେ ଦେ। ଠିକ୍ ଅଛେ, ସବୁ ଅଛେ। ମୁଇଁ କଥା ହେଲି ବୋ। ଏ ଧର ଭଞ୍ଜା ହେଲେ। କେନ୍ତା କରୁଛୁ? ଏତେ ବେଲର ମେହନତ ବୋଲେ। ସବୁ ଯାହା ବାସି ଯାଉନି, ସବୁ କାଦୋ କରି ଖାଏମା। ବେଲ୍ ସର ସର କରି ଖାଏମା। ଦୁହି ଦୁହା କରି ଖାଏମା। ମୁଇଁ ଏନ୍ତା ଦିନେ ଖୋଲି ମାନି ଦେଇଥିଲି। ଦେ, ଦେ, ଦେ। ପିକନିକ୍ ନୁ। ଦେଖ ତ। ପୁରା ହଦ ହେଇଥିଲା। ଗୁଟା ପକେଇ ନଉଛି। ଇଟା ଟେଷ୍ଟ ଲାଗେ, ଚିଟକି ଲେଖା ଟେଷ୍ଟ ଲାଗେ ପୁରା। ଆଉ ଗୋଟେ ଖଣ୍ଡେ ଖଣ୍ଡେ। ହେଟା ମୁଇଁ ନ ପଢୁଥିଲି ପୁରା ସେଟା। କେତେ କେତେ ଚିଟକି ଲାଗେ। ଅଲଗା, ଆମର ଗୁଟେ ଅଲଗା ପାଗ ହେବା, ଜାଣି, ଆମର ଗୁଟେ ଅଲଗା ପାଗ ହେବା। ଦେଶୀ ଷ୍ଟାଇଲ୍ ପାଗ। ବୁଝିଲ କି ନା, ଗୋଟେ ଦେଶୀ ଷ୍ଟାଇଲ୍ ହେବା, ଗୋଟେ ଗଉଁଲିଆ ଷ୍ଟାଇଲ୍ ପାଗ ହେବା ଏଟା, ଖେତର ପାଗ ହେବା। ଖେତର ପାଗ ଦେ ହେବା। ଖେତର ପାଗ ବାକି ଆମେ ରାତି କରୁଛୁ। ପୁରା ଖେତର ପାଗ ହେବା। ହାତ କେତେ ଯାଇ କରବା। ଡରାବାନା ପିଲେ। ଡରାବାନା। ଇ ଗୁଟେ ତୁମର ସାମନେ ହିଷ୍ଟ୍ରି ଗୁଟେ ଲଗାମି, ତମକୁ ହିଷ୍ଟ୍ରି କହିମି। କହିମି ପୁରା। ଏଟା କାହାଣୀ ଟିକେ ଶୁନବାର୍ କେ ମିଲବା, ଇଆଡ଼କେ ଟିକେ ଦେଖା। କାହାଣୀ ଟିକେ ଶୁନବାର୍ କେ ମିଲବା। ଆଜିର ବ୍ରେକିଂ ନ୍ୟୁଜ୍। Breaking news. ହଁ। ଆମର ଲାଇଭ୍ ସହ ଜୁଡ଼ି ରହ। ଇନ୍ଦା। ହଁ। ଚଟନି ପତର ଦେମା। ଆମେ ଗୁଟେ ଆନମୁ। ନା, ନା। ଆମେ ଗୁଟେ ଫେର୍ ଗୁଟେ ରବେ। ଆମେ ଗୁଟେ ନାଇଟ୍ କ୍ୟାମେରା ବ୍ଲଗ୍ ଟେ ଆନମୁ। ଏନ୍ତା ରାତି ରହେମା ଇନୁ। ହଁ, ହଁ। ଆର୍ ଭୋଜି ଭାତି କର୍ମା, ଶୁଇମା ଇନୁ। ଠିକ୍ ଅଛି, ଠିକ୍ ଅଛି। ତମର ସପୋର୍ଟ ମିଲଲେ ଯାଇକି। ହଁ। ସପୋର୍ଟ ନା କଲେ ଆମେ ଆମର ସପୋର୍ଟ ପୁରା ଫୁଲ୍ କର। ଫୁଲ୍ କର, ଲାଇକ୍ କର, ଫଲୋ କର, ସବସ୍କ୍ରାଇବ କର। ତାର ସାଙ୍ଗେ ସେୟାର, କମେଣ୍ଟ, ଜାଣା ପାରୁଛ ତାଣା କର। ଜାଣା ପାରୁଛ ସେଟା କର। ତ ଆମରଟା ବେଶୀ ଟାଇମ୍ ନା ଲାଗେ, 2 ମିନିଟ୍ କି 5 ମିନିଟ୍ ଲାଗବା। ଘର ଲୁକେ ନୁରୁଥିବେ। ନୁରୁଥିବେ। 9:30 ହେଲା। ବାକି ହୁଡୁଥିବେ। ସାଇରି ଗୁଟେ ହେଲା ଯୋଉ। ଟାଇମ୍ ହେଲାନ କେତେ ବର୍ତ୍ତମାନ? ବର୍ତ୍ତମାନ 9:30 ହେଇଗଲାନ। ଆମେ ଏଇଟା ଭାଜି ଭୁଜା ଏଇଟା ମୁଢ଼ି ସାଙ୍ଗେ ଖାଇକରି ଯିମୁ ଘରେ, ଭାତ ଖାଇ ଯାଇକି ଘରେ ଜୁଗିଛନ୍ ଆମକୁ, ଗାଲି ଦେଲେନ ଘରେ। ତ ଆମେ ଆଉ ଜଲ୍ଦି ଡେର୍ ନା କରିକି ଜଲ୍ଦି ଗାଡ଼ି ଗୁଡ଼ାରେ ଖାଇ ଖୁଆରେ ପଲାବାର ଅଛେ। ଯିମୁ, ହଁ। ତ ଟାଇମ୍ ନା ଲାଗେ, ଯିବେ ଯେନ୍ କିସମ ଜଲ୍ଦି ହେଇଗଲା ନା ଯେ। ହେଇଯିବା, ହେଇଯିବା, ହେଇଯିବା। ତମକୁ ଯେତେବେଳେ ହେବା ଦେଖାମା, ତାପରେ ତମେ ବି ଆସି ହବ, ଖାଇବ, ଆମେ ତ ଟେଷ୍ଟ କଲା ବେଲେ ଦେଖାମା, ଟେଷ୍ଟ କଲା ବେଲେ। ହଁ, ପୁରା ଫୁଲ୍ ଟେଷ୍ଟ ହେବା। ପେନ୍ ବାକି ବଲ ତ। ଫୁଲ୍ ଟେଷ୍ଟ ହେବା। ଚୁପି ନି ଯାଇ, ପେନ୍ ଧୁଇଥିଲା ନା ହୋ। ତ ୱେଟ୍ କର ଟିକେ ଭାଇ। କାନଲେ ନା ରେ। ତାପରେ ଦେଖବ। 10 ମିନିଟ୍, 4 ମିନିଟ୍। ତ ଲାଗି ରହ ବ୍ଲଗରେ। ବ୍ଲଗରେ ଲାଗି ରହ। କଣ କର? ହଉ ନା, ହଉ ନା। ଚାଲ, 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 ଅଳ୍ପ। ଚାଲ। ଟିକେ ଲଟକି ମସଲା ମାନେ ଟିକେ ସବୁଆଡ଼େ। ଚାଲ, ଧନିଆ ପରିବା ଟିକେ ଦେ। ଘାଣ୍ଟି ନମା ଟିକେ ମାଂସ କେ। ଦେଖା ଭାଇ, କେନ୍ତା ହେଇଛେ ଟିକେ ଦେଖା ଦେ, ପାକ୍ ଟିକେ ଦେଖା, ଏମିତି ଦେଖା। କେଁ ପକଉଛୁ ରେ? ପୋଡ଼ିଗଲେ କାଁ କରବୁ? ଏ ତେଲକେ ଟିକେ ପାସ୍ କେନ୍ ଦେଖା ଟିକେ। କୁହଲା ଲେ ନାଇଁ ସାର୍, ପଛେ ଦେଖାବୁ ର। ମୋର୍ କ୍ୟାମେରା କେ ଫାପ ପଡି ଯାଉଛି, ଏଇଟା କାଚ୍ ଏଇଟା। କାଚ୍, କାଚ୍। ଇୟୋ, କଡ଼ା। ଦେଖେ ନ ପାକ୍। ଏ, ଲିପନ ଇଆଡ଼କେ ଆଉ। ଆସ ଖାଇମା ପିଲେ। ର, ଫୋକସ୍ ନା କର। ଫୋକସ୍ ନା କର, ଫୋକସ୍ ନା କର। ଫୋକସ୍ ନା କର ମାଂସ କର। ଆସ ଖାଇମା, ଆସ ପିଲେ। ହେଇଗଲା ରେଡି। ଏ ମାଂସ ଟିକେ ପକେଇ ମାର, ଚୁଲି ଟିକେ ପକେଇ ମାର। ଚୁଲି ପିସେ ପକେଇ ମାର। ଚୁଲି ପିସେ ପକେଇ ମାର। ସୁଜା ଖାଇବ ଏଟା। ଚାଲ ବସ, ବସ, ବସ। ବନ୍ଦ କର, ବନ୍ଦ କର, ବନ୍ଦ କର। ଆଉ ଆମରଟା ଇଆଡ଼େ ମାଂସ, ଚିକେନ କୁଟା ହବା, ମାଂସ କୁଟା ହବା। ଇଆଡ଼େ ମୁଢ଼ିଟା ଖାଇବୁ ସାଙ୍ଗେ। ହେଲା, ରାତି ମୁଢ଼ି ଖାଇବୁ କହ ତୁମେ। ହେଲା, ଭାତ ଖାଇ ମୁଢ଼ି ଭାତ ଭଲ ଲାଗେ। ଚିକେନ ଗରମ, ଚିକେନ କୁଟା। ଭଲ ଲାଗୁନି? ଟେଷ୍ଟ ଲାଗୁଛି? ସବୁ ଦିନ ମାଂସରେ। ସବୁ ଦିନ। କେନ୍ତା ପାଗିଲା ପୁରା ଗନ୍ ଚାଟି ନି ପାରବେ ନେ, ଦେଖ ପୁରା ଗନେ କେନ୍ତା କୁଡ଼କୁଡ଼ି ହୁଏ ଦେଖ। ଦେଖ, ଦେଖ, କେନ୍ତା ହଉଛି। ପୁରା ଏକ ନମ୍ବର ଲାଗୁଛେ ପାଗ୍। ଗୋଟେ ମୁଠେ ଧରି ପାରିଲେ। ଖାନା ପିନା ସବ୍ ସରିଗଲା। ପୁରା ଧୁରକୁଟା ଖାଇଛୁ ରେ ବିଲେ। ଗୋଡ଼ ମୋଡ଼ କୁଟା ଖାଇଲୁ ଧୁରକୁଟା। ଅର୍ ଚାଲିଗଲୁ ଏଟା ଘରକେ, ଆମେ ଯାଉଛୁ ଆମେ। ଅର୍ ଜୁର ପଲେଇ ଆଇଲା ଆମର୍। ଏଇନା ଗଞ୍ଜ ଗୁଞ୍ଜା ମଜା ହେବା। ମଜା ହେବା ଏଇଟା। ଅର୍ ବନ୍ଧୁ, ଇଆଡ଼େ ଆମର ବେଟା ସୁମନ୍ତ, ଇଆଡ଼େ ଆମର ବେଟା ଲିପନ। ତ ମତେ ପ୍ୟାଣ୍ଟ ଟିକେ ସୁଟାବାରେ ପଡ଼ବା ଆନି। ପୁରା ବହୁତ ଗାଢ଼ ଅଛେ ପେନ୍, ଆଣ୍ଠେ ଲେଖା ନାଇଁ ହେବା। ତ ଗଞ୍ଜ ମାଜ, ଜଲ୍ଦି ମାଜ, ଚାଲ। ପୁରା ଅନ୍ଧାର ହେଇଗଲାନ, 10 ବାଜିଲାନ ବିଲେ। ଚାଲ। ଦେଖ ତ ହାତ ଆନି ଆସି ପଶି। ଦଉଛ ଟିକେ, ଲାଗ୍ବା ଟିକେ ତ। ବ୍ଲେଡ୍ କା ଚାପିଛୁ ଫିର୍? ସ୍ୱେଟର ଭିଜି ବାବୁ। ସବୁଆଡ଼େ ଟିକେ ଦେଖିନାମ କି? ନା, କିଏ ଦେଖାଉଛି? ଆସନୁ। ରୋଡକେ ପଳେଇ ସାଇକେଲ ଧରଲା ବନ୍ଧୁ। ତୁମର ଭାଇ ସୁମନ। ସିଆଡ଼େ ତ ଯାଉଛେ। ସାଙ୍ଗେ ଗାଡ଼ି ପରେ ସୁମନ ଯାଉଛେ, କାମ ଯାଉଛେ। ହଁ? ଗାଡ଼ି ଧରଲା ବା। କେନ୍ ଆମର ରଖିନି। ଚାଲ, ଚାଲ, ଚାଲ। ତ ଆମର ବ୍ଲଗ ଖତମ ହେଲା। ଏବେ ନୂଆ ବ୍ଲଗ ଦେଖା, ଫେର୍ ଏନ୍ତା ଭୋଜି ଭୁଜାରେ ଦେଖା ହେମା ଆଉ କାଣା। ତ ଟାଟା, ବାଏ ବାଏ।